ଆ ଦେଖୁନ୍, ଆମେ ଇଟା ଖରାରେ ନିକେ ବାସି ଭାତ୍ ଖାଉଛୁଁ ସମସ୍ତେ ମିଶିକରି। ଆ ଦେଖିକରି ହାଥିଗଲାନ ପୁରା। କାଲି ମଙ୍ଗଳବାର ଉପାସ କରିଥିଲୁ, ଆରୁ କାଲି ବଲାଙ୍ଗୀର ଯାଇଥିଲୁ ବେଲେ ନିକେ ନି ଖାଇ ପାରିଲୁ, ଭୋକ୍ କଲାନ ବି। ବୋଲେ ପରଝି ଦେଇଛୁଁ ଭାତ୍ ପୁରା। ନୁନ୍ ଟିକେ ଦିଅ, ନୁନ୍ ଦିଅ। ତ ମହେଶ, ମୁଇଁ, ପ୍ରଜ୍ଞା, ନାନୀ, ଆମେ ଦୁଇ ଦେରେନ୍ ଜେଠେନ୍, ଏଇଟା ମିଶିକରି ଚାରି ମାଇ ପିଲା ଏଇଟା ଖାଉଛୁଁ ଭାତ୍। ୱା, ୱା। ଖଟା ବି ଠିକ୍ ଲାଗୁଛେ। ଆର୍ ଚିଟକା କେନ୍ତା କରିଛୁଁ। ଇଟା ଫେର୍ କୁବି ଆଲୁ ଭଜା, ମଟର ଚନା ଦେଇକରି, ଗୁଆଁର ସେମି ହେଟା ଆମର୍ ଗଛଟା ଫେର୍ ଭାଜିଛୁଁ। ତାପରେ ଇଟା ଆଲୁ ଚପ୍, ସିଙ୍ଗଡ଼ା, ନଲି ଭଜା। ଏ ଆମୁଲ ରଖିଛୁଁ ଯେ, ପ୍ରଜ୍ଞା ଆମର୍ ଆମୁଲ ଟିକେ ନି ଖାଏ ଯେ ନି ଚିଟକିବାର୍ ତାର୍। ହେଥି ରଖିଛେଁ ନି ହେଲେ। ଏ ତାକେ ଅଲଗେ ଦେଇଦେମି ଟିକେ ଚିଟକା, ତାପରେ ଚିଟକିମୁ ଫେର୍। ଆର୍ ଅଲଗା ଭିଡିଓ ନି ବନେଇନ, ହେଟା ସକାଲେ ବାସି ଭାତ୍ ଖାଇଥିଲୁ, ତାପରେ ନିକେ ମୁଇଁ ଭୁଜି ଖାଇଗଲି ଯେ, ସେନ ଭୁଜି ନି ଖାଇନ, ପଖାଲ୍ ଖାଇଥିଲି ଯେ। ଆଉ ଇଟା ମୁନି ଘର୍ କଲେଜକେ ଆସିଥିଲି ବେଲେ ଇନ ଭୁଜା ଖାଉଛେଁ। ହ୍ୟାଲୋ ଫ୍ରେଣ୍ଡ, ଜୁହାର, ମୁଇଁ ମିତା ପଣ୍ଡାଷ୍ଟା ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଏଇଟା ତ ବୁଧବାର ଦିନର ଭିଡିଓ, ଯେନ୍ଟା କି ଘର ଦୁଆର ଆମେ ମଙ୍ଗଳବାର ଦିନ ଯାଇଥିଲୁ ବଲାଙ୍ଗୀର, ତ ଆର୍ ଭିଡିଓ ବି ନି କରିନ। ଆଲାଗେ ଏଟା ଘର ଦୁଆର ପୁଛା ପୁଛି କଲୁ, ଆର୍ ସକାଲେ ଟିଫିନ୍ ନି କରୁ ବୋଲୁ, ଏଟା ପଖାଲ ପୁଖିଲ ଖାଇଦେଲୁ। ଆଉ ଇଟା ମୁଇଁ ମୁନିର କଲେଜରୁ ନିକେ 4-5 ବଜେ ଆସଲି, 5, 5:30 ବଜେ ଆଡ଼େ, 5:30 ନି ହେଇଥେ, 4 କେତେ ହେଇଥିଲା। ତ ଇଟା ଆସଲୁ ଆର୍ ନାନୀ ଫୁଲ୍ ଫୁଲା ତୁଲିଥିଲେ ନ, ମୁଇଁ ଫୁଲ୍ର ଭିଡିଓ ଟିକେ ନି ବନେଇଥେ ବୋଇଲି, ଆଉ ଇଟା ଭିଡିଓ ଟିକେ ବନାସି ବୋଇଲି। ତ ଭିଡିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ଆର୍ ବୁଧବାର ଦିନର କବାର୍ ତ ଜାନିଛନ୍ ସବକର୍ ଘରଟା ପୁରା, ଯେନ୍ଟା କି ଗୁରୁ ମଗଶିର ମାସେ, ଆରୁ ଧୁଆ ପୁଛା, ଝୁଟି ଦିଆ ସବୁ ଯାକର୍ ପୁରା। ଆର୍ ଇ ପାଲି ବୁଟେ ଝୁଟି ଦେମୁ, ଯେହେତୁ ଗଲା ପାଲି ନି ଦେଇନ, ତାର୍ ଆର ପାଲି ମୁଇଁ ନି ଥାଇ, ସେଥିର ଲାଗି। ଆର୍ ଝୁଟି ଟିକେ ଦେଲେ ଭଲ୍ ଲାଗ୍ସି, ତ ସେଥିର ଲାଗି ହେଟା ବଟା ବୁଟି କରି ସାରଲୁନ। ଆର୍ ଇଟା ଫୁଲ୍ ଫୁଲା ତୁଲସୁଁ, ଆର୍ ଫୁଲ୍ ସରି ଆସ୍ଲାନ ବି। ଆଉ ତଲେ ସବୁ ଗଛ୍ ମାନେ ଆମର୍ ପଡ଼ି ଯାଇଛେ ବୋଇଲେ ନିକେ ପୁରା ଡେଙ୍ଗା ଡେଙ୍ଗା ହେଇକରି, ତ ଭଲ୍ ନି ହେବାର୍ ବୋଇଲେ ହେଟା ଅଧାକେ ବାନ୍ଧି ବୁନ୍ଧା ଦେଇଛେଁ, ଅଧା ସେ ଯେନ୍ ବାଇଗନ୍ ଗଛ୍ ଗୁଛା ଥିଲା ଟିକେ ସଫା କରିଦେଇଛେଁ। ଇଟା ବାଇଗନ୍ ଆର୍ ନି ଫଲବାର୍ ନ ବୋଇଲେ ସେ ଅଁରା ବାଗିନ୍ ହେଇଗଲା, ସେଥିର ଲାଗି। ବୋଇଲେ ଗୁରୁବାର ଦିନର ଇଟା ତ 4 ନମ୍ବର ପାଲି, ଅଲଗା ଦିନ ହେଲେ ପୁରା ଲାଷ୍ଟ ପାଲି ହେଇଯାଇଥିତା। ଆରୁ ପୁନି ପାଲେ ଫେର୍ ପଡୁଛେ, ତାର୍ 8 ଦିନ ଅଛେ ତାଲି, ତ ସେଥିର ଲାଗି ଫେର୍ ଆର୍ ପାଲେ କରବାକେ ପଡ଼ବା ବାଧ୍ୟ। ଆର୍ ପୁନି ପାଲି କରବେ ଏକା, ଯେନ୍ ମାନେ ନି କରନ୍ ବୋଇଲେ ବି ନିକେ ପୁନି ପାଲି କରବେ, ଭଲ୍ ଏ ପୁନି ଦିନ ଗୁରୁବାର କଲେ। ତ ଲୋକ୍ ବୋଲସନ୍ ଲାଷ୍ଟ ପାଲି ନାଇଁ କରୁଁ ବୋଲସନ୍। ତ ଦେଖୁନ୍, ଇଟା ହାଇବ୍ରିଡ୍ ଫୁଲ୍ ମାନେ ନିକେ ଯେନ୍ଟା କି ଛୋଟ୍ ଛୋଟ୍ ହେଇଛେ, ଆର୍ ଗୁଭା ଗୁଭାଟା ମାନେ ସବୁ ହେଟା ଦୁଇ ରକମର୍ ତିନ୍ କେତେଟା ମାଲ୍ ଇଥର କଲୁନ, ବୋଇଲେ ହେଟା ବିହନ୍ ରଖିଦେଇଛେଁ ବାକିଟା ମାନେ ସବୁ। ତ ରନ୍ଧା ବଢ଼ା କିଛି ଭିଡିଓ ଏକା ନି ଲମେଇନ, ଯେହେତୁ ମୁଇଁ ଗଲି ହେଟା ଭୁଜି ନିକେ ବୋଇଲେ ନିକେ ଘରର୍ କାମ୍ ଧାମ୍ କଲୁ, ପୁଛା ପୁଛି ବହୁତ୍ କାମ୍ ଥିଲା। ଖାନା ପିନା ତ ନି କରିନ, ଯେନ୍ ଥରେ ନ ଭାତ୍ ଖାଇଦେଲା, ଖାଇବାକେ ଇଚ୍ଛା ନାଇଁ। ଆର୍ ଶୀତ ଦିନ ଟାଇମ୍, କମ୍ ଟାଇମ୍ ବି। ତ ତାର୍ ପରେ ହେଟା ପଲେଇ ଆସ୍ଲି ମୁଇଁ ହେନୁ, ଆର୍ ଇଟା ଭିଡିଓ ଫୁଟିଥିଲେ। ଇଟା ଗୁଟେ ହାଇବ୍ରିଡ୍ ଫୁଲ୍, ଛୋଟ୍ ଛୋଟ୍ ହେଇଛେ। ତ ଇଟା ନିକେ ଧନିଆ ଜଗାମା ଇଟା। ହେଥିର ଲାଗି ଇଟା କୁଡ଼ି କରି ନିକେ ସଫା କରି କରି ପୁରା ଇ ଜାଗାକେ ନିକେ ମୁଇଁ ଇଟା ସେ ବାଇଗନ୍ ଗଛ୍ ଗୁଛା ସବୁକେ କାଲି ସଫା କଲି, ଆର୍ ଭିଡିଓ କରି ନି ପାରଲି। ଦେଖୁନ୍, ଇଟା ଗଦା ହେଇଛେ, ନି ପକାବାର୍ ତାଲେ ଝଗଡ଼ା ଜୁଗଡ଼ି। ବୋଇଲେ ଇଟା ଧନିଆ ଗଛ୍ ଜଗାମି, ଏଥିରେ ବୁତରେଇଛେଁ ଇହାଦେ। ସେ ଯେନ୍ ଧନିଆ ଯେନ୍ ନି ଆନସୁଁ ଗଛ୍, ସେଥିରଟାକେ ଦେଇ ଦେଇଛେଁ। ଦେଖୁନ୍, ବଞ୍ଚିଛେ ଖତ୍ ମାଟିରେ ପୁରା। ଏଥିରେ ଦେଇ ଦେଇଛେଁ। ଇଟା ଯଦି ହେବା ବୋଇଲେ ନି ବଡ଼ ବଡ଼ ଗୁଛା ହେବା ଭଲସେ ହେଲେ। ରାନୀ କେନ୍ତା ଅବସ୍ଥା କରିଦଉଛେ ଦେଖୁନ୍। ଧନିଆ ଇଟା ଗଜା ହେଇଯାଇଥିଲା ନ, ଇଥର ଧନିଆ ଆମେ ଗଲା ବର୍ଷ ତ ଖରା ମାସୁ ଧନିଆ ଖାଇଥିଲୁ ନ ପୁରା। ଆଉ ଇଟା ଯେ ଦେଖୁନ୍, କାର୍ତ୍ତିକ ନାଇଁ, ହଁ, ଦଶରା ମାସ ଆମରଟା ହେଇଥିଲା ନ ଗଲା ଥର। ବୋଇଲେ ଇଟା କୁଡ଼ି ଦଉଛେ, ବୋଇଲେ ହେଟା ତରା ଆଡ଼କେ ଦେମି। ଇଟା ବୁତରେଇଛେଁ, ଆର୍ ଯୋଉ ଜଗାମା ଆଜିକା। ଇଟା ବନେଇ କରିଛେଁ କୁଏଡ଼ ମାନେ ସବୁ ଇଟା। ଟିକେ ଟିକେ ପରିଶ୍ରମ କରବାକେ ଭଲ୍ ଏ, ଧିଅର୍ ଲାଗିର୍ ବି। ବାକି ନାଇଁ ପାରବାର୍ କରି ବୋଲିକରି ନିକେ ଆରୁ ନାଇଁ କରବାର୍ ନ ଏବେ। ନି ହେଲେ ଆଗ ମୁଇଁ ମୋର୍ ବାପାର୍ ସାଙ୍ଗେ ନିକେ ବହୁତ୍ କିଛି କରି ଲାଗେ ଏନ୍ତା, ତାର୍ ମାନେ ଚାଷ୍ରଟା ମାନେ। ତ ଟିକେ ଟିକେ ନି ଏନ୍ତା ଏନ୍ତା କରି ଇନ କଣା କଣା କରି କରି ଦେଇଦେମି ବୋଇଲେ ସେ ଗଛ୍ ବାଗିନ୍ ହେବା। ତ ଲମ୍ବା ଭିଡିଓ ହେଇଯିବା, ଏନ୍ତା କରି କରି ଜଗେଇ ଦେସି ଆଘ ସବୁକେ। ଦେଖୁନ୍, ଇଟା ଅଧା ବୁନି ଦେଲି, ଇଆଡ଼େଟା ଟିକେ ଟିକେ ହାତ୍ ଏଟା କରି କରି ତୁପି ଦେଇଛେଁ, ଇଟା ବୁନି ଦେଇଛେଁ। ହେଟା କେନ୍ତା ହେବା ଗଛ୍ ଯେ ପଛେ ଗଛ୍ ହେଲେ ଫେର୍ ଦେଖାମି। ଆମର୍ ଫୁଲ୍ ଫୁଲା ସବୁ ରେଡି କରିଦେଲୁନୁ, ଆଉ ଇଟା ଖାନା ପିନା ସରଲା ପରେ ଭିଡିଓ ଆରମ୍ଭ କରିଛେଁ। ଆଉ ଝୁଟି ବି ଦେଇ ସାରଲୁନୁ, ଆଉ ଝୁଟି ଦେଲା ବେଲେ ମୁଇଁ ଆଜି ମେଣ୍ଡା ଟିକେ ଯାଇଥିଲି ବୋଇଲେ ଆର୍ ଭିଡିଓ କରି ନି ପାରିଲିନ ସେତେବେଲେ। ତ ଆମର୍ ପ୍ରଜ୍ଞା କେନ୍ତା କରି ଝୁଟି ଦେଇଛେ ଦେଖମା ଆଜି। ତ ମୁଇଁ ତ ସେ ଝୁଟି ଦେଲା ବେଲକେ ନି ଥାଇ, ଆର୍ ଗଲା ପାଲି ତ ଆମେ ନି ଦେଇନ, ସେଥିର ଲାଗି। ବୋଇଲେ ଦେଖୁନ୍, ଆମର୍ ନୂଆ ବୁହାସେନ୍ କେନ୍ତା କରି ଦେଇଛେ, କେତେ ସୁନ୍ଦର କରି ଝୁଟି ଦେଇଛେ। ଆମେ ତ ଜାନୁ ନି ଦେଇ। ବଢ଼ିଆ ଦିଶଛେ। ଦେଖ। ତ ମହାପ୍ରଭୁ ଘର୍ ଇହାଦେ ନି ଖୁଲେନ, ରାତି ହେଲାନ, ତ ଇଟା ବାଟଟା ଟିକେ କରୁଛେଁ। ତ ହେଟା ଥିଲା ପ୍ରଜ୍ଞାର ଝୁଟି, ଇଟା ଦେଇଛେ ମୁନି ଆମର୍। ଏ ବି ଟିକେ ଟିକେ ଜାନଲାନ ଦେ। କେନ୍ତା କରି ଦେଇଛେ ମୋର୍ ଝୁଟି। ନୂଆ ଷ୍ଟାଇଲ୍, ଇଟା ଆମର୍ ପୁର୍ନା ଷ୍ଟାଇଲ୍। ହେନ୍ତା କରି ମୁଇଁ ଝୁଟି ଦେଇଛେଁ। ଇଆଡ଼ୁ କରି ଇଟା ଘରକେ ଇଟା ବହୁତ, ତାମାନେ ତିନ୍ ପାଲି ହେଇଗଲାନ ଏନ୍ତି, ଇଟା ଚାର୍ ପାଲି ନମ୍ବରରେ ଦେଇଛେଁ। ଏନ୍ତା କରି ମୁଇଁ ଝୁଟି ଘରେ ଏନ୍ତା କରିଦେସି। ଘରେ ତ ପୂଜା ଗୁଟେ ଠାନ କରାହେସି, ବେଲେ ମୁଇଁ ଘରେ ଏଇଟା ଝୁଟି ଦେସି। କେନ୍ତା ଦିଶୁଛେ କମେଣ୍ଟ କରିକିରି କହେବେ।